Hello guys, welcome back our new vlog. ଆପଣମାନଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେ। ଆଜି ହଉଛି ମକର ସଂକ୍ରାନ୍ତି, ତ ଆପଣମାନଙ୍କୁ ଫାର୍ଷ୍ଟ ହ୍ୟାପି ମକର ସଂକ୍ରାନ୍ତି। ତ ଆଜିର ଭ୍ଲଗ୍ ଷ୍ଟାର୍ଟ କରୁ, ମନ୍ଦିର ଯିମା। ଇଆଛେ ମୁଇଁ ରେଡ଼ି ହେଇ ସାରିଲିନ, 7 ବଜେ ଉଠିକିନା ଉଠଲି, ଟିକେ ବସଲି, ଇଆଡ଼୍ ସିଆଡ଼୍ ହେଇକିନା ବାହାରି ବୁରା କିନା ଏଇଟା ମୁଇଁ ରେଡ଼ି ହେଇ ସାରିଲିନ। ମୋର୍ ମା ଏଛେନ୍ ରେଡ଼ି ହଉଛି, ମୋର୍ ମା ସାଙ୍ଗେ ମନ୍ଦିର ଯିମି। ସବୁ ସୋମବାର ଯେନ୍ତା ମୁଇଁ ଏକଲା ଯାଏସି ମନ୍ଦିର, ତ ମୋର୍ ମା କହିଥିଲା ରାତିନୁ କି ନାଇଁ, ଇ ସୋମବାର ତୁଇ ମୋର୍ ସାଙ୍ଗେ ଯିବୁ, ଏକାସରେ ଯିମା, ସବୁଦିନ ତ ଏକଲା ଯାଉଛୁ ବୋଲିକିନା। ତ ମୁଇଁ ହେଥିଲାଗି ଆଜିକା ମୁଇଁ ଯେନ୍‌କେ ଯାଏସି, ହେନ୍‌କେ ଯାଏ ନାଇଁ କିଛି ନାଇଁ। ଆଜି ଏକା ଅଲଗା ଶିବ ମନ୍ଦିରଟେ ଯିମି, ଯେନ୍ଟାକି ଆମର୍ ଘର୍ ପାଖେ ଅଛେ। ମୁଇଁ ପ୍ରାୟ ମୁଇଁ ଭିଡ଼ିଓରେ ବି ଦେଖେଇଛେ, ମୁଇଁ ଥରେ ଦୁଇଥର ଦେଖେଇଛେ ଆପଣଙ୍କୁ ଭ୍ଲଗ୍‌ରେ। ତ ସେନ୍‌କେ ଯିମା। ତ ମୁଇଁ ରେଡ଼ି ହେଇକିନା ବାହାରି ସାରିଲିନ। ଆଜି ପିନ୍ଧିଛେ ମୁଇଁ ସମ୍ବଲପୁରୀ ପିନ୍ଧିଛେ। ଏଇଟା ତ ପିନ୍ଧିଥିଲି, ଆପଣମାନେ ମୋର୍ ଭ୍ଲଗ୍‌ରେ ଦେଖିଥିବେ। ନୂଆଖାଇରେ ଏଇ ଡ୍ରେସ୍‌ଟା ଘିନିଥିଲି, ନୂଆଖାଇ ପାଖାପାଖି ଘିନିଥିଲି ଏଇ ଡ୍ରେସ୍‌ଟା ପିନ୍ଧବାର୍ ଲାଗି। ରେଡ଼ି ହେଇ ସାରିଲିନ, ଆପଣଙ୍କୁ ଦେଖେଇ ଦଉଛେ। ସମ୍ବଲପୁରୀ ପିନ୍ଧିଛେ। ଏଇଟା ଆପଣମାନେ ତ ଡ୍ରେସ୍ ଦେଖିଥିବେ। ନେଲ୍ ପଲିସ୍ ବି ଲଗେଇଥିଲି, କେତେ ଦିନ ବାଦ ନେଲ୍ ପଲିସ୍ ଲଗେଇଛି, ପର୍ପଲ୍ କଲର୍। ତ ଯାଉ ଯିବା ମନ୍ଦିର, ମନ୍ଦିର ଦର୍ଶନ ଫର୍ଶନ କର୍ମା। ଆଉ ଆଜିର ଭ୍ଲଗ୍ କାଣା ହଉଛି କାଣା ନା ଆପଣମାନଙ୍କ ସାଙ୍ଗେ ସେୟାର କରୁଛେ। କାଲି ଭ୍ଲଗ୍ ଦେଲି ନାଇଁ କିଛି ନାଇଁ, କାଣା ହେଲେ ଯେ କି କାଣା ଦେମି ବୋଲିକିନା, ଆଉ ଟିକେ ବିଜି ଥିଲି, ସକାଲୁ ଟିକେ କାମ ଟିକେ ଥିଲା, ତ ସେଥିଲାଗି ବୋଲିକିନା ମୁଇଁ ଭୁଲିଗଲି ଭ୍ଲଗ୍ ଦେବା। ଫେର୍ 1 ବଜେ କାଣା ଫେର୍ ଏଡ଼ିଟ୍ କର୍ମି, ଫେର୍ ଭଏସ୍ ଓଭର୍ ଦେମି, ଫେର୍ ଭ୍ଲଗ୍ ଦେମି ବୋଲିକିନା ଏଥିରେ ମୁଇଁ ଭ୍ଲଗ୍ ଦେଲି ହିଁ ନାଇଁ କିଛି ନାଇଁ, ଥାଉ ନାଇଁ ଦେ ବୋଲିକିନା। ତ ଆଜି ଆମେ ଭ୍ଲଗ୍ ଦେମା ଆଉ ଯାଏସି ମନ୍ଦିର ଯିମି ଇହାଛେ। ମୋର୍ ବାପା ଏଟା ସବୁ କିଛି ବଜାରନୁ ସାମାନ ପତର ଆନିକିନା ରଖା ଥୁଆ କରିଦେଇଥିଲେ ନ। ତାପରେ ଯାଇକିରି ଏଟା ମୋର୍ ମା ମନ୍ଦିର ଯିମା ବୋଲିକିନା ଫୁଲ୍ ଫୁଲି ନଡ଼ିଆ ପତର ସବୁ କିଛି ରାସ୍ତାରୁ ଏଟା ଅନେକ କହିଥିଲା ମୋର୍ ବାପା କି, ବୋଇଲେ ମୋର୍ ବାପା ଏଟା ସବୁ ଆନିଥିଲେ ବୋଇଲେ ଏଟା ମୋର୍ ମା ରଖା ଥୁଆ କରୁଥିଲା ବାହାରି ବୁରା କିନା। ତାପରେ ଯାଇକିରି ଆମେ ଏଇ ମନ୍ଦିର ଯିମୁ। ଆଉ ଡେରି ତ ହେଇଗଲାନ, କାଁ କର୍ମା, ସବୁ କିଛି କାମ ବୁତା ମୋର୍ ମା କମ୍ପ୍ଲିଟ୍ କରିକିନା ହିଁ, ଅଧା କାମ କରିକିନା ଏଇଟା ବାହାରିଥିଲୁ। ଆଉ ଯିମା ଯାଉଁ ଶିବ ମନ୍ଦିର ଇହାଛେ। ଯିମା କହେସି ଆଉ ଏତେ ଡେରି କଲାନ। ଆମେ ଗଲୁ ଇହାଛେ ମନ୍ଦିର। ଭିଡ଼ କେତେଟେ ଅଛେ। ଭିଡ଼। ଦୀପଟା ବାହାର ଲଗା। ସଞ୍ଜୀବ କର ତ। ନାଗେଶ ଗୋତ୍ର। ନାଗେଶ ଗୋତ୍ରାୟ ଓଁ ରଘୁଗନ୍ଧାର ଚର୍ଚ୍ଚିତାୟ ବ୍ରହ୍ମଲିପ୍ତଂ ସମର୍ପୟାମି ଶିବାୟ। ଓଁ ନମଃ ଶିବାୟ। ବୃଣାକାରಂ। ଓଁ ତରଣକାରଂ ତ୍ରିନେତ୍ରଂ ବେଲପତ୍ରଂ ଦାନପୁଷ୍ପଂ ସମର୍ପୟାମି। ଶ୍ରୀ ଶମ୍ଭୁ ସୁଖଦେବ ପଞ୍ଚାୟନ୍ତ୍ର ମନସ୍କୃଷ୍ଣନାଥ ତିସ୍ରୋ ଦେବାଧିଦେବ। ଓଁ ନମଃ ଶିବାୟ। राम राम भाई, बोल तो। ଦିଅ, ହେ ବୋତଲ ଦିଅ, ଏଟା କାଟା? ପାଦୁକା ନବ ଦି? ଟିକେ ଟିକେ ଦିଅ, ବେଶୀ ନାଇଁ। ବେଶୀ ନାଇଁ ନିଏ। ତମକୁ ଥଣ୍ଡା ହେଇଛି କି ହଉ? ହଁ। ମେଡିସିନ ନାଇଁ ଖାଇବା? କରିଛେ। ତାପରେ ଯାକିର୍ ଇଟା ଆମେ ବାହାରି ପଡ଼ିଥିଲୁନ ମନ୍ଦିରନୁ ଦର୍ଶନ ଫର୍ଶନ କରିକିନା। ରାମ ମହାପ୍ରଭୁକେ ବି ଆଉ ଶିବ ମହାପ୍ରଭୁ ଦୁଇଟା ଅଛନ୍, ଆଉ ହନୁମାନ, ପଞ୍ଚମୁଖୀ ହନୁମାନ ହେନୁ ସାଇଡ୍ରେ ଅଛନ୍ ଗୁଟେ ଆଉ ଗୁଟେ। ତ ସେନ୍କେ ବି ଆଇସିଲୁ ଦର୍ଶନ କରି ଇଟା। ଆଉ ଯେତେବେଲେ ଆମେ ଘରୁ ବାହାରିଥିଲୁ, ତ ମୋର୍ ମା ଗୁଟେ ଜରିରେ ଚାଉଲ୍, ମାଖନ୍, ବାଇଗନ୍, ଆଲୁ ଏନ୍ତା କରିକିନା ପୁରା ଜରିରେ ଜୁଗରେଇଥିଲା କି ଭିକାରୀମାନଙ୍କୁ ଦେମା ବୋଲିକିନା। ତ ଆମର୍ ସାଙ୍ଗେ କାଣା ହେଲା କି ଭିକାରୀମାନଙ୍କୁ ଦେମୁ ବୋଲିକିନା, ସଂକ୍ରାନ୍ତି, ମକର ସଂକ୍ରାନ୍ତି ଦେଲେ ଭଲ୍ ଏ ବୋଲିକିନା। ତ ଆମେ ମନ୍ଦିର୍ ଯେତେବେଲେ ଦର୍ଶନ କରି ଗଲୁ, ତ ବାହାରେ ରଖିଯାଇଥିଲୁ, ଏନ୍ତା ଚାଉଲ୍ ଥିଲା ଆଉ କାଣା କାଣା ଥିଲା, ଏନ୍ତା ମୋର୍ ମା ଜୁଗରେଇଥିଲା ଜରିରେ ଦେବାର୍ ଲାଗି। ଲେକିନ୍ ସେଟା ଯେତେବେଲେ ଆମେ ପୂଜା କରିକିନା ଆସିଲୁ, ସେ ଜରି ଆଉ ଥାଇ ନାଇଁ, କିଛି ନାଇଁ, କିଏ ନେଇଯାଇଥିଲା କି କାଣା ହେଇଥିଲା ବେଲେ ଆଉ ଭିକାରୀମାନଙ୍କୁ ଆଉ କିଛି ଦେଇ ବି ନାଇଁ, କିଛି ନାଇଁ ନା। ଦର୍ଶନ ଫର୍ଶନ କରିକିନା ଆଉ ଆମେ ଏଇଟା ପଲେଇ ଆସିଲୁ ଏନ୍କେ ଦର୍ଶନ କରବାର୍ ଲାଗି। ଆଉ ପାଖେ ଗୁଟେ ଦୁକାନ ବି ନାଇଁନ, ଯେନ୍ଟା କି ଘିନିକିନା ଦେଇ ହେବା ବୋଲିକିନା, ପୂଜା ସାମାନ ହଉ କି କେନ୍ସି କିରାନା ଦୁକାନ ଟିକେ ଦୂରେ ଅଛେ। ଫେର୍ କାଣା, ଫେର୍ ଯିମୁ ଘିନି, ଫେର୍ ରିଟର୍ନ ଆସ୍ମୁ ବେଲେ ହେତିର୍ଲାଗି ବୋଲିକିନା ଆଉ ଘିନା ଘୁନି କରିନା କି କିଛି ଦେଇ ବି ନି, କିଛି ନାଇଁ। ତାପରେ ଯାଇକି ଇନୁ ଆମେ ପଞ୍ଚମୁଖୀ ହନୁମାନ ଯେନ୍ ଇଟା ଅଛନ୍, ଆମେ ଇଟା ଯେନ୍ ଦିନ ପ୍ରତିଷ୍ଠା କରାଯାଇଥିଲା, ମୁଇଁ ସେଭେ ଆସିଥିଲି ଥରେ ଖାଲି, ଆଉ ଏଇଟା ସେକେଣ୍ଡ ଟାଇମ୍ ଆସିଛେ। ଆଉ ଏଇଟା ରୋଡ୍ ମଝି ମଝିରେ ଅଛେ, ମ୍ୟୁନିସିପାଲିଟି ଛକରେ ହିଁ। ତ ଇନୁ ପୂଜା ପୂଜି ସରଲା, ତାପରେ ଆଇକି ଦର୍ଶନ ଫର୍ଶନ କରିକିନା ତାପରେ ଆମେ ଏଇଟା ଘରକେ ଯିମୁ। ଆଉ ଆପଣମାନେ ବି ମକର ସଂକ୍ରାନ୍ତିରେ ଯେନ୍ମାନେ ବି ମନ୍ଦିର ଯାଇନା, ଆପଣମାନେ ମୋର୍ ବ୍ଲଗ୍ ଦେଖୁଛନ୍, ତ ଆପଣମାନେ ବି ଦର୍ଶନ କରି ପକଉନ୍। ଆଉ ସଂକ୍ରାନ୍ତିରେ ମନ୍ଦିର ଯିବାଟା ଭଲ୍ ଏ। ଆଉ ଆଜିକା ରାଶି ଲଡୁ ଯେନ୍ଟା କି ମକର ଚାଉଲ୍ କରସନ୍, ସେଟା ଭୋଗ ଭୁଗି ଲଗାଯାଏସି, ଆଉ ସେଟା ପ୍ରସାଦ ରୂପେ ସମସ୍ତେ ଖାଏସନ୍ ବି। ତ ମୁଇଁ ବି ଖାଇଥିଲି ରାଶି ଲଡୁ, ଆପଣଙ୍କୁ ଦେଖାମି। ତ ଇଟା ଦର୍ଶନ ଫର୍ଶନ ଚାଲିଥିଲା, ତ ପୁରା ସବୁଆଡ଼େ ହିଁ ଆଜିକା ଦର୍ଶନ ହେଇଯାଇଛେ ମୋର୍ ମା ସାଙ୍ଗେ ଆସିକିନା। ମୋର୍ ମା ଫେର୍ ଆଉ ଗୁଟେ ମନ୍ଦିର୍ ଯିମା କହୁଥିଲା, ଲେକିନ୍ ମୁଇଁ କହିଲି କି ନାଇଁ, ଡେରି ହେବା ଆଉ ଜଲ୍ଦି ଯାଉଁ ଘରକେ ବୋଲିକିନା। ଆଉ ବୋଲିକିନା ତ ଫିର୍ ବି ମୋର୍ ମା କହୁଥିଲା ଯାଉଁ ବଡ଼ ବଙ୍ଗଲା ମନ୍ଦିର୍ ଯିମା ଯାଉଁ ବୋଲିକିନା କହୁଥିଲା। ମୁଇଁ ଆଉ ନାଇଁ ଯାଏ କହିଲି, ଆଉ ବିଲକୁଲ୍ ଗଲି ହିଁ ନାଇଁ, କାହିଁକିନା ବହୁତ ହି ଲେଟ୍ ହେଇଯାଇଥିଲା ନ। ଅଙ୍କିତା ଖାଲି ଘରକେ ଗଲେ ରନ୍ଧା ବଢ଼ା କରିଦେବା, ଖଟା ଖୁଟି କାଣା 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 କାଣା, ତ ସେଟା ଫେର୍ ଦେଖବାର୍ ପଡ଼ବା। ଫିର୍ ଘରକେ ଗଲେ ଫେର୍ ରନ୍ଧା ରନ୍ଧି କରବାର୍ ପଡ଼ବା ବୋଲିକିନା ମୋର୍ ମାକେ ଜଲ୍ଦି ଯାଉଁ କହିଲି। ତ ଇଟା ସେ ଯେନ୍ ତିଲକ୍ ଲଗାସନ୍, ଯେନ୍ ଡିଜାଇନ୍ ହେଇଥିସି, ସିନ୍ଦୁର୍ ଲଗାସନ୍ ଯେନ୍, ସେଟା ମତେ ଏଟା ଲଗେଇଦେ ବୋଲିକିନା କହୁଥିଲା। ଲେକିନ୍ ମୋର୍ ମା ତ ଟିକଲି ଲଗେଇଛେ, କେନ୍ତା କରି ଲଗେଇଦେଲି ଯେ ଗଲା ଖରାପ୍ ହେଇଛେ। ମତେ କହେଲା କି ତୁଇ କେନ୍ତା କରି ଲଗେଇଛୁ ବୋଲିକିନା। ମୁଇଁ ଟିକେ ଲଗେଇ ହିଁ ଜାନ୍ଲି ନାଇଁ, କିଛି ନାଇଁ। ତାପରେ ଏଟା ଆମେ ଘରକେ ପଲେଇ ଆସିଥିଲୁ। ଆଉ ପ୍ରସାଦ ଦେଖୁନ୍, ଆଜିକା ରାଶି ଲଡୁ ଆଉ ଚାଉଲ୍ ଯେନ୍ଟା ଦିଆଯାଏସି, ତ ଏଟା ମୁଇଁ ରାଶି ଲଡୁ ଗୁଟେ ଖାଇଦେମି, ଭୋଗ ଯେନ୍ଟା କି, ଆଉ ଆପଣମାନଙ୍କର ସାଙ୍ଗେ ବି ସେୟାର କରିଦଉଛେ, ଆପଣମାନେ ବି ଖାଇ ପକଉନ୍। ଆଲୁର ଭଜା, ଯେନ୍ଟା କି ସିମଲା ମିର୍ଚା, ଗାଜର ପଡ଼ିଛେ। ତ ଜଲ୍ଦି ଜଲ୍ଦି ଖାଇ ଆସି, ମତେ ଭୋକ୍ ବି କଲାନ। ଆଉ ତାପରେ ଏଇଟା ଦେଖୁନ୍, ଖଟା ଖୁଟି ଏଇଟା ଅଙ୍କିତା ବନଉଥିଲା ଖଟା। ଆଉ ଆଜିକା ଭେଜିଟେବଲ୍ ରାଇସ୍ ବନାଯିବା, ଆଉ ନବରତ୍ନ ତରକାରୀ ରନ୍ଧାଯିବା। ଆଉ ଆଜିକା ଅଲୁଆ ଖାଇସୁଁ ବେଲେ ଅଲୁଆ ଜିନିଷ୍ ସବୁ, ଅଦା, ଲେସୁନ୍, ପିଆଜ ଏନ୍ତା କିଛି ନାଇଁ କରୁଁ, କିଛି ନାଇଁ, ସାଦା ସାଦା ସିମ୍ପଲ୍ ଯେନ୍ତା ରନ୍ଧା ରୁନ୍ଧି ହେବା ଆଜିର। ଆଉ ଏଇଟା ମୋର୍ ବାପା ଆନିଥିଲେ ପନିର୍, ତ ପନିର୍। ଆଉ ଏଇଟା ଅଲଗା ଦିନର ଭିଡିଓ ଏ, ଯେନ୍ଟା କି ବିରି ବରା ବନା ହେଇଥିଲା। ତ ଏଇଟା ଗୋଲ ଗୋଲ କରିକିନା ଛନା ହେଇଥିଲା। ତ ସେଇଟା ମୁଇଁ କାଁ କରିଥିଲି, ଦହିରେ ଟିକେ ରଖିଦେଇଥିଲି। ବିରି ବରା ଯେନ୍ ଆମେ ଗୋଲ କରିକିନା ହୋଲ୍ କରିଦେସୁଁ ମଝିରେ, ଲେକିନ୍ ଏଇଟା ଖାଲି ସିମ୍ପଲ୍ ସିମ୍ପଲ୍ ବରା ଲେଖେନ୍ ଏଇଟା ଛନା ହେଇଥିଲା। ତ ମୁଇଁ ଦହିରେ ଏଇଟା ରଖିଦେଇଥିଲି। ଆଉ ତାପରେ ଯାଇକି ଇନୁ ଦେଖୁନ୍, ସ୍ୱାଦ ଅନୁସାରେ ନୁନ୍ ଟିକେ, ରେଡ୍ ଚିଲି ପାଉଡର ଟିକେ, କଞ୍ଚା ମିର୍ଚା, ପିଆଜ ଟିକେ, ଏନ୍ତା ମିକ୍ସଚର୍ ଟିକେ ଦେଇକିନା ସାନିକିନା ଖାଇଥିଲି, ବହୁତ ଭଲ୍ ଲାଗ୍ସି। ଯଦି ଆପଣମାନେ ଯଦି ବିରି ବରା କରୁଛନ୍, ତ ଖାଲି ଆପଣମାନେ ବରା କରିକିନା ବି ଏଇଟା ବାହାରେ ଯେନ୍ତା ଠେଲାରେ ମିଲସି, ଯେନ୍ ବରା କରସନ୍, ଦହି ବରା କରସନ୍, ସେଟା ଆପଣମାନେ ବନେଇ ପାରବେ। ଆପଣ ଚନା ଆଲୁ ତରକାରୀ ଦେଇପାରବେ, ଖାଲି ଆଲୁ ତରକାରୀ ବି ଦେଇପାରବେ ସ୍ପେଶାଲ୍। ତ ମୁଇଁ ଏଇଟା ଆଲୁ ତରକାରୀ ବନା ହେଇଥିଲା, ତ ବରାକେ ଦେଇ ଦେଇଥିଲି, ଦହି ସାଙ୍ଗେ ଥିଲା। ତାପରେ ରେଡ୍ ଚିଲି ପାଉଡର ଟିକେ ଦେଇ ଦେଇଥିଲି। ତାପରେ ଯାଇକି ଏଇଟା ଆଲୁ ତରକାରୀ ରନ୍ଧା ହେଇଥିଲା, ତ ଆଲୁ ତରକାରୀ ଟିକେ ଦେଇକିନା ମିକ୍ସଚର୍ ଦେଇ ଦେଇଥିଲି, କଞ୍ଚା ମିର୍ଚା ଟିକେ କାଟିକିନା ଦେଇ ଦେଇଥିଲି। ଆପଣମାନେ ଘରେ ବି ଇ ରେସିପିଟା ବନେଇ ପାରବେ। ଆଉ ଏଟା ବ୍ରେକଫାଷ୍ଟ ବି ଭଲ୍ ଲାଗ୍ସି, ଆପଣମାନେ ସିମ୍ପଲ୍ ବି ଖାଇ ପାରବେ, ଯେନ୍ଟା କି। ଆଉ ମତେ ତ ଠେଲା ମାଙ୍କଡ଼ା ବେଶୀ ଭଲ୍ ଲାଗ୍ସି, ଲେକିନ୍ କେବରୁ ହେଲାନ ମୁଇଁ ଠେଲାର ଜିନିଷ୍ ନୁହେଁ ଖାଏଁ, ଯେନ୍ଟା କି ଦହିବରା ହଉ, ଏନ୍ତା ହିଁ ବନା ହେଇଥିଲା। ଆଉ ଆପଣମାନେ ବି ଟେଷ୍ଟ କରି ପକଉନ୍। ବ୍ଲଗ୍ ମୁଇଁ ଏଣ୍ଡ କରୁଛେଁ। ଯଦି ଆପଣଙ୍କୁ ମୋର୍ ବ୍ଲଗ୍ଟା ଭଲ୍ ଲାଗଲା ତ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବେ। ଯଦି ମୋର୍ ବ୍ଲଗ୍ରେ ନୂଆ ଅଛନ୍, ଭଲ୍ ଲାଗୁଛେ ଚ୍ୟାନେଲ୍, ତ ଆପଣମାନେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଯେତେବେଲେ ବି ଭିଡ଼ିଓ ଅପଲୋଡ଼ କରମି ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା। ଆଉ ରନ୍ଧାବଢ଼ା ବି ହଉଛେ, ଲେକିନ୍ ରନ୍ଧାବଢ଼ାର ଭିଡିଓ କରିନା, ଯଦି ଇଥିରେ ଏଡ୍ କରିଦେମି ତ ବେଶୀ ଲମ୍ବା ଭିଡିଓ ହେଇଯିବା। ସୋ ହେଥିର୍ ଲାଗି ବୋଲିକିନା ଏଥିରେ ଏଡ୍ ନାଇଁ କରି, ଫେର୍ ଆଉ ଗୁଟେ ଭିଡିଓ ଆପଣଙ୍କ ସାଙ୍ଗେ ସେୟାର କରମି, ନୂଆ ରେସିପି ସେୟାର କରମି, କିଛି ହେଲେ ବି ସେୟାର କରମି। ତ ବାଏ ବାଏ ଗାଇଜ୍, ଫିର୍ ଦେଖମା ଗୁଟେ ନୂଆ ବ୍ଲଗ୍ରେ।